ଆଜି ବନାବାଁ ବାଇଗନ୍ ତରକାରୀ, ଯେନ୍ଟା କି ଛୋଟ୍ରୁ ବଡ଼ ସବକେ ପସନ୍ଦ ଆଏବା। ବାଇଗନ୍ ତରକାରୀକେ ସବୁ ଲୋକ୍ ପସନ୍ଦ ନାଇଁ କରନ୍, ବାକି ଏନ୍ତା କରି ଯଦି ବନାମା ବେଲେ ସବୁ ଲୋକ୍ ଖାଏବାକେ ପସନ୍ଦ କରବେ, ଛୋଟ୍ରୁ ବଡ଼ ପର୍ଯ୍ୟନ୍ତ ସବୁ ଲୋକ୍ ଖାଏବେ। ତ ଇ ବାଇଗନ୍ ତରକାରୀ ବନାବାର୍ ଲାଗି ଛୋଟ୍ ଛୋଟ୍ ବାଇଗନ୍ ଦରକାର, ଯେନ୍ଟା କି ବୁଢ଼ା ନାଇଁ ହେଇଥିବା, ସରୁ ସରୁ ଥିବା, ସେଟା ଦରକାର। ବାଇଗନ୍କେ ମଝିନୁ ସରୁ ସରୁ କରି ଚାର୍ ଚାର୍ ଫାଲ୍ କରି କରି ବୋଇଲେ ପୁରା କାଟି ନାଇଁ ଦେବେ, ଯେନ୍ଟା କି ଯୁଡ଼ି ଥିବା, ମଝିନେ ଟିକେ ଚିରା ମାରିଦେବେ। ଇନେ ଲାଗ୍ବା ଟମାଟୋ ଦୁଇ ତିନିଟା ଦେବେ, ତିନିଟା ବାଇଗନ୍ନେ ଟମାଟୋ ତିନିଟା ଦେବେ, ଟିକେ ଖଟା ଟିକେ ଅଧିକ୍ ଲାଗ୍ବା ବୋଇଲେ ଭଲ୍ ଲାଗ୍ବା। ଆର୍ ମସଲା ମାନେ ହେଲା, ତ ଏବେ ମସଲା ରେଡ଼ି କର୍ମା। ମସଲା ଲାଗି ପିଆଜ୍ ଗୁଟେ, ରସୁନ୍ ଚାର୍ ପାଞ୍ଚ କଲି, ଅଦା ଟିକେ ଦେଇକରି ପେଷ୍ଟ କରିଦେବେ। ତାପରେ ଗୁଟେ କଢ଼େଇରେ ତେଲ୍ ଚାର୍ ପାଞ୍ଚ ପୁନ୍ ଦେଇକରି ଦିଆହେବା, ଯେନ୍ତା କି ବାଇଗନ୍ ଛାଣି ହେବା। ତ ବାଇଗନ୍ ହିସାବେ ଆପଣ ତେଲ୍ ଦେଇପାରବେ। ମୁଇଁ ତ ତିନିଟା ବାଇଗନ୍ କରିଛେଁ, ହେଥିର୍ ଲାଗି ଟିକେ କମ୍ ତେଲ୍ ଦେଇଛେଁ। ଆପଣ ବେଶୀ ବାଇଗନ୍ ଯଦି ବନଉଛନ୍ ବୋଇଲେ ଟିକେ ବେଶୀ ତେଲ୍ ଦରକାର। ଆରୁ ଏଟାକେ ସିଝବାର୍ ଲାଗି ବୋଲି ଗୁଟେ ଢାକନ୍ ଗୁଟେ ଢାବି ଦିଆହେଲା। ଇଟା 15 ମିନିଟ୍ କମ୍ ସେ କମ୍ ତ ଲାଗ୍ବା ଏକା, କାଁ କରବା କି ପୁରା ଭଲ୍ସେ ଛାନି ହେବାର୍ ଅଛି। ଯେତେ ଭଲ୍ସେ ଛାନି ହେବା ଇ ବାଇଗନ୍, ସେତେ ଟେଷ୍ଟ ଲାଗ୍ବା। ତାପରେ ଛାନି ହେବା ଭଲ୍ସେ, ପୁରା ଭଲ୍ସେ ଛାନି ହେବା। ଏଇଟା ନାଇଁ ସିଝବା ତାହେଲେ ତ ମୁଇଁ ଆର୍ ଥରେ ଟିକେ ଢାକନ୍ ଟିକେ ଢାକିଦେମି। ବୋଇଲେ ଟିକେ ଗ୍ୟାସ୍ ବି ଟିକେ କମ୍ କରିଦେଇଥିଲି ତ, ଆର୍ କମ୍ କରି ଛାନବେ, ଯେନ୍ତା କି ଭିତରେ ସିଝିଯିବ। ବାଇଗନ୍ ତ ହେନ୍ତା ବି ଜଲ୍ଦି ସିଝସି, ବାକି ଇଟା ପୁରା ଭଲ୍ସେ ସିଝବାର ଅଛେ, ପୁରା ଛାଣି ହେବାର ଅଛେ ବୋଇଲେ ଭଲ୍ ଲାଗ୍ବା। ତାପରେ ଗୁଟେ ପ୍ଲେଟ୍ରେ ବାଇଗନ୍କେ କାଢ଼ି ଦିଆହେବା, ଆର୍ ସେ କଢ଼େଇରେ ଏକା କିନି ଏବେ ସୋର୍ଷ ଦିଆହେଲା। ତେଲ୍ ଏବେ ଟିକେ କମ୍ ଦେମା, କାଁ କାଜି କି ଆମେ ଛାନଲା ବେଲେ ତେଲ୍ ଲାଗିଛେ ନା ବାଇଗନ୍ ନେ, ତ ଏବେ ଟିକେ କମ୍ ଦେମା, ନାଇଁ ହେଲେ ତ ବେଶୀ ତେଲ୍ ହେଇଯିବା। ତାପରେ ଶୁଖା ଲଙ୍କା ତିନିଟା ଦେଇଥିଲି, ବୋଇଲେ କଞ୍ଚା ଲଙ୍କା ଦେଲେ ଆର୍ ଭଲ୍ ଲାଗ୍ବା। ତାପରେ ଯେନ୍ ପେଷ୍ଟ କରାହେଇଥିଲା ଅଦା, ଲେସୁନ୍ ଆରୁ ଯେନ୍ ପିଆଜ୍ ଥିଲା, ସେଟାକେ ଯେନ୍ ପେଷ୍ଟ କରାହେଇଥିଲା, ସେଟାକେ ଦିଆହେଲା। ତାପରେ ସେଟାକେ ଟିକେ ଭଜା ହେବା ଭଲ୍ସେ, ଯେନ୍ତାକି କଞ୍ଚା ସେଣ୍ଟ ଯିବା। ତାପରେ ହଲ୍ଦି ଗୁଣ୍ଡ, ଲଙ୍କା ଗୁଣ୍ଡ, ତାପରେ ଜିରା, ଧନିଆ, ମିଟ୍ ମସଲା ଗୁଣ୍ଡ ଦିଆଯିବା। ମିଟ୍ ମସଲା ନାଇଁ ଥିଲେ ବି ଏମିତି ଚିକେନ୍ ମସଲା ନାଇଁ ହେଲେ ଯେନ୍ ବି ମସଲା ଦେବେ। ଆରୁ ଆପଣଙ୍କ ତାପରେ ଇଟା ପୁରା ଭଲ୍ସେ ଭାଜି ହେବା, ଭାଜି ବୋଇଲେ କଞ୍ଚା ସେଣ୍ଟ ଗଲା ପତେ କିନି ଭାଜିବେ। ତାପରେ ଇଟା ଯେନ୍ ଆମେ କାଟିଥିଲୁ ଟମାଟୋ ଛୋଟ୍ ଛୋଟ୍ କରି, ସେ ଟମାଟୋକେ ଇଟା ଭାଜି ହେଲା ପରେ ଇ ଟମାଟୋକେ ଇନେ ଏଡ଼୍ କରା। ଇଟା ଟିକେ ଭଲ୍ସେ ଭାଜି ହେବାକେ ଦେମା। ଭାଜି ହେଲେ କିନି ପୁରା ଭଲ୍ସେ ଭାଜି ହେବା। ତାପରେ ଏବେ ଦେଇଦେମା ଟମାଟୋ। ଟମାଟୋ ଟିକେ ଭାଜି ହେଲା ପରେ କିନି ସେନେ ଲୁନ୍ ଟିକେ ଦେଇଦେମା। ଲୁନ୍ ଦେଲେ କାଣା କି ଟିକେ ଜଲ୍ଦି ସିଝସି ଟମାଟୋ। ତ ଲୁନ୍ ଆଗେ ଦେଇଦେବେ ବୋଇଲେ ଟମାଟୋ ଦେଲା ବେଲେ ଏକା ଦେଇଦେବେ। ତାପରେ ଇନେ ଟିକେ କିନି ବେଶୀ ପାଣି ନାଇଁ ଦେବେ, ପାଣି ବହୁତ କମ୍ ୟୁଜ୍ କରାହେବା। ତାପରେ ଇଟା ଭାଜି ହଉ, ଭଲ୍ସେ ଭାଜି ହଉ। ଭାଜି ହେଇ ସାରଲା ପରେ ଏବେ ପାଣି ଏଡ଼୍ କର୍ମା। ପାଣି ବହୁତ କମ୍ ଏଡ଼୍ କର୍ମା, ବେଶୀ ଏଡ଼୍ କଲେ କିନି ଭଲ୍ ନାଇଁ ଲାଗେ। ଇ ତରକାରୀରେ ପାଣି ଏକା କମ୍ ଦରକାର, ବେଶୀ ଦରକାର ନାଇଁ। ବେଶୀ ପାଣି ଦେଲେ ଇନ ଟେଷ୍ଟ ପୁରା ଫିକା ପଡ଼ିଯିବା। ତ ପୁରା ପାଣି କମ୍ କରି କରି ପୁରା ଅଠା ଅଠା କରି ବନା ହେବା। ତାପରେ ଏବେ ଆମର୍ ରେଡ଼ି ହେଇଗଲା। ରେଡ଼ି ହେଇ ସାରଲା ପରେ ଏବେ ଧନିଆ ପତର୍ ଟିକେ ଉପରୁ ଦେଇ ଦିଆହେଲା, ଭଲ୍ ସେଣ୍ଟ ଆସ୍ବା ବୋଲି। ତାପରେ ଏବେ ସର୍ଭ କର୍ମା। ପୁରା ରେଡ଼ି ହେଇଗଲା। ତ ଆପଣମାନେ ବି ଏନ୍ତି କରି ବନେଇ କରି ଦେବେ, ଖାଇବେ, ଦେଖିବେ, କହେବେ କେନ୍ତା ଲାଗଲା। ଖୁବ୍ ଭଲ୍ ଲାଗ୍ବା। Thank you.